ଆଜି ଆମର୍ ଗୁପଚୁପ୍ ଇଟିଂ ଚ୍ୟାଲେଞ୍ଜ ହଉଛେ, ଆଉ କିଏ ଜିତବା କିଏ ହାରବା ଦେଖୁଥାଉନ୍। ଆଉ ମୁଇଁ ଜିତୁଛେଁ କି କୁନୁ ଜିତୁଛେ, ଆଉ ଯିଏ ହାରବା ତାକେ ସାଇ ପନିଶମେଣ୍ଟ ଦେବା। ଆଉ ଦେଖୁନ୍, ଚାଲୁନ୍, ଦୁହି ଜଣ କନେ ସମାନ ସମାନ ଅଛେ। ସମାନ ଅଛେ କି ତୁମର୍ ଅଧିକା ଅଛେ? ଅଟକା ଅଛେ ଗୁଟେ ନା, ଖାଇ ଯାସି। ଚଳବ, ଗୁଟେ ପିଲା ଲୋକଟା ନା, ବୋଲେ ଅଧିକା ଗୁଟେ ଅଛେ। ତାଙ୍କର୍ ନେ ନଅଟା ଅଛେ, ଆଉ ମୋର୍ ନେ ଆଠଟା ଅଛେ। ଆଉ ଚାଲୁନ୍, ଷ୍ଟାର୍ଟ ଚାଲୁନ୍, ଦେଖମା। ଚାଲୁନ୍। ଆନ୍ ଭର୍ତ୍ତି ଭର୍ତ୍ତି। ଫୋନ୍ କଲା ତୁମର? ଫୁଲ୍ ଜର। ଅଛେ, ଆଉ ଗୋଟେ ଅଛି। ମୋର୍ ଗୁଡୁ କାକା ଜିତିଗଲେ ମା, ହାରିଗଲେ। ଆଉ ଗୁଟେ ଆଉ। ହେଲେ ବି ତମରନୁ ଗୁଟେ ଦେଇଥିଲ। ନି ଦେଇ, ନି ଦେଇ, ଏଟା ତୁମର ଆଏ, ମୋରଟା ନୁହେଁ। ଏ, ସରିଗଲା ତ। ଜଲଦି। ଓହୋ, ଶାନ୍ତି। ରାଗ ହେଇଛେ, ଲୁଣିଆ ଲାଗୁଛେ ପାନିଟା। ଓ, ହଉ, ଆଉ ଗୁଟେ। ମୋର୍ ମା ହାରିଗଲେ ବେଲେ ତମର୍ ପନିଶମେଣ୍ଟ ହଉଛେ କି ମତେ ମୋର୍ ପିଆନୋ ସାମାନଟା ଅର୍ଡର କରିଦେବ। ଏ ବୁଆ। ଅନଲାଇନ। ନି, ନି, ଯିଏ ଜିତଲା ସିଏ କରବା ଅର୍ଡର। କାଣା ହାରବା? ନି, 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 ତୁମେ, ତୁମେ, ତୁମେ। ନାଇଁ, ତମେ ହାରଲେ ମାନେ ତମର ଇଏ ହେବା ନା, ତ ହାରଲେ ମାନେ ତମକୁ ମତେ ଆଗରୁ ହେନ୍ତା କହିଥିତୁ ବୋଲେ ମୁଇଁ କମ୍ପିଟିସନ ନି କରିଥିତି ଗୋ ବୁଆ। ହାରିଛ ମାନେ ମଗେଇ ଲାଗ୍ବା। ଓ। ଆମର୍ ଇଟିଂ ଭିଡିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ ନେ ଜନାବେ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍ କରବେ, ସେୟାର କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ଯେନ୍ ମାନେ ନୂଆ ଦେଖୁଛନ୍ ବି ମୋର୍ ଭିଡିଓ କେ, ଆଉ ନୂଆ ଅଛନ୍ ମୋର୍ ଚ୍ୟାନେଲ୍ ନେ, ନିଶ୍ଚୟ ସବସ୍କ୍ରାଇବ୍ କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ କେନ୍ତା ଲାଗଲା ଯେ କମେଣ୍ଟ ନେ ନିଶ୍ଚୟ ଜନେଇଦେବେ।